ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ବହୁତ ଗ୍ୟାପ୍ ପରେ ପୁଣି ଥରେ ଆର୍ ଗୋଟେ ନୂଆ ଭିଡିଓ ନେ ତମ ସବୁ ଲୋକକେ କରିବିଛେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଏବେ ତ କାମ ଧନ୍ଦା ଦିନ ଆଏ, ବର୍ଷା ଖେଟଲା, ତ ସବୁ ଲୋକ କାମ ଧନ୍ଦା ନେ ବି ବ୍ୟସ୍ତ ଆଛେ। ତ ତାର ଲାଗି ମିଶା ମୋର୍ ଭିଡିଓ ନାଇଁ ଆସବାର୍। ଆଉ ମୁଇଁ ନିଜେ ବି କାମ ନେ ଟିକେ ବ୍ୟସ୍ତ ରହିଗଲିଛେ, ଯେନ୍ ପଲା ପକାଇବା, ଧାନ ରୋପବା, ଜନ୍ଦ୍ରା ରୋପବା, ଇ ସବୁ ଜିନିଷ ମନ ତ ଆଛେ। ତ ଚଲା ପ୍ରିୟ ଦର୍ଶକ ବନ୍ଧୁ, ଆଜି ଆମେ ଆସଲୁଛେ ଯେନ୍ତା କି ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟର ଜଣେ ଗୁରୁ, ଯେନ୍ କି ବାସୁ ଗୁରୁ, ତାକର ଷ୍ଟାଫର ଯେତ୍କି ବି ତାକର ଷ୍ଟାଫର ଆଜି ଗୋଟେ ମିଟଅପ୍ ରହେଲା, ତାକର ଗୋଟେ ଭାବିନିଆ କି ବନ୍ଧୁ ମିଳନ ସିଷ୍ଟମର ତାକର ଷ୍ଟାଫକେ ନେଇକରି ତାକମନ ଆଜି ଗୋଟେ ଜାଗା ନେ ବସଲାଇଛେ। ତ ସେ ଜାଗା ନେ ଆମେ ଖବର ପାଇଲୁ, ଆର୍ ଇ ଜାଗା ନେ ଆସି ଆମେ ଉପସ୍ଥିତ ଅଛୁ। ତ ଗୋଟେ ଜିନିଷ ଦର୍ଶକ ବନ୍ଧୁ ଦେଖିଲି, ବହୁତ ସୁନ୍ଦର ଲାଗଲା ଯେ ଆମର ବାସୁ ଗୁରୁ ମଧ୍ୟ ନାଇଁ କି ପୁରା ୟଙ୍ଗ, ଆରି ବହୁତ କମ ବୟସ ନେ ତାକମନ ଭଲ ନାଁ କରି ପାରଲାଇଛେ। ଆର୍ ତାକର ଷ୍ଟାଫ ତ ଦେଖି ପାରତେ ରହେବା, ତାକର ଷ୍ଟାଫ ନାଇଁ କି ଦର୍ଶକ ବନ୍ଧୁ, ତାକର ଲେ ବି ଆରି ବଢ଼ିଆ ଯେତ୍କି ବି ଷ୍ଟାଫ ଆଛେ କି ତାକର ବାସୁ ଗୁରୁ ଷ୍ଟାଫ ଆମେ, ତମେ ଦେଖବାସ୍ ଆଜି ଅନ୍ କ୍ୟାମେରା, ତ ସବୁ ବଢ଼ିଆ ଭେଣ୍ଡିଆ ପିଲାମନ ଆଛେ, ଆରି ଭଲ୍ ଭଲ୍ ପିଲାମନକେ ନେଇକରି ବାସୁ ଗୁରୁ ତାକର ଷ୍ଟାଫ ଗଠନ କରଲାଇଛେ। ତ ଆଶା ଆଜିର ମିଟିଂ ନେ ତାକର କାଇ କାଇ ଆଲୋଚନା କରଲାଇଛେ, ସେ ବିଷୟ ନେ ଟିକେ ବାସୁ ଗୁରୁ ମନ ସଙ୍ଗେ କଥା ହେବୁ। ଗୁରୁ ନମସ୍କାର। ନମସ୍କାର। ହେଲେ ଗୁରୁ, ତମକେ ଆରି ଗୋଟେ ଥର ପୁଣି ଥରେ ଆମେ ଭେଟ ହେଇ ରହେବା କାଜେ ତମକେ ଆର୍ ନମସ୍କାର। ନମସ୍କାର। ଆରି ଖାସ କରି ଆମର ଚ୍ୟାନେଲ ତାନେ ତମକେ ଆର୍ ପୁଣି ଥରେ ସ୍ୱାଗତ। ମୋର କौन ଚ୍ୟାନେଲ? ମୁଇନାଟ ଗୁରୁ। ହଁ, ମୁଇନାଟ ଗୁରୁ ଦେଖବା ସମସ୍ତ ଭାଇ ଭଉଣୀଙ୍କୁ ମୋର ନମସ୍କାର। ଆଜି ଯେଉଁ କି ମୋର ଷ୍ଟାଫ ମିଟିଂ କରଲି, ମୋର ଷ୍ଟାଫରେ କିଏ କିଏ ବୁଲୁଛନ୍ତି ସବୁ ପିଲାକୁ ଡାକ କରି ଆଜି ଗୋଟେ ଡାଲି ଭାତ ଟିକେ ବନେଇଛୁ ବଲବା କଥା, ଖୁସିର କଥା। ଆମର କାମ ଦାମ ବି ଚାଲବ ଏବେ। ତ ଗଲା ବର୍ଷ ବି କରବାର ଥିଲା, ଆମର ଗୁରୁ ଅସୁବିଧା ହେଲା ପାଇଁ ଆମେ କରିପାରିଲୁ ନାହିଁ। ତ ଏଇ ବର୍ଷ ଆମର ଷ୍ଟାଫକୁ ଡାକି କରି ମିଟିଂ କରଲୁ। ସୁଖର ଦୁଃଖର କଥା ସବୁ ଏଲୁ ବଲବା କଥା। ଆଚ୍ଛା। ତ ଗୁରୁ, ହଁ। ଆଜି ଯେତ୍କି ତମର ଇ ଯେତ୍କି ପିଲାମନ ଆଜି ଦେଖବୁଛେ, ହଁ। ଜୁହାର, ଜୁହାର। କାଏ ବନାଏ ବାସଛେ? ଜୁହାର, ଜୁହାର ଭାଇ, ଜୁହାର। ନମସ୍କାର ଆଜ୍ଞା। କାଏ ବନାଏ ବାସଛେ? ହଁ, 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 ହଁ। ଜୁହାର ଭାଇନା। ନମସ୍କାର। ବର୍ଷା ଛାଡ଼ଲା କି? ହଏ, ଛାଡ଼ଲା ବୋଲୁ ବେ। ହଁ। ଇଟା ମାନେ ସବୁ ତମର ଷ୍ଟାଫ ଆଏ ବୋଲା? ଆମର ଷ୍ଟାଫ। ଯେ ମୁଇଁ ସବୁବେଲେ ତମକେ ନାଟେ ବୋଲଲା ପରା ଆକା ଦେଖତେ ରେଲୁ। ହଏ, ହଏ। ଆରେ ଆଜି ଫାର୍ଷ୍ଟ ଟାଇମ ତମର ଇ ଯୋଉ ଷ୍ଟାଫକେ ଦେଖଲି କି ନାଇଁ, ହଁ। ମୋକେ ବହୁତ ଖୁସି ଲାଗଲା। ଯାଇ ହଉ, ବାସୁ ଗୁରୁ ମଧ୍ୟ ଯେ ତାର ନିଜର ଗୋଟେ ଷ୍ଟାଫ ଏତ୍କି ରଖି ପାରଲା, ଏତ୍କି କଳାକାରକେ ନେଇକରି ବାସୁ ଗୁରୁ ଚାଲଛେ, ସେ ଜିନିଷ ମତେ ବହୁତ ଖୁସି ଲାଗଲା। ତ ଗୁରୁ, ଇଟା ମନ ସବୁ ପିଲାମନକେ ଇ ବର୍ଷ ଆକା ତମେ ସଂଗଠନ କରଲା ଆସଛେ କି ତାର ଆଗନୁ ମିଶା ତମେ କରି ନାଇଁ, ନାଇଁ, ଆମର ଇ ଭିତରେ ନେଇ କି ମୁଇଁ ମୋର ଫାର୍ଷ୍ଟ ନୁ ବଲଲା ପରା ମୁଇଁ ଯେବେଲେ ଗୁରୁ ମନକେ ଛାଡ଼ି କରି ମୁଇଁ ଶିଖାଇଲି, ହଁ, ହଁ। ସେ ଟାଇମ ନୁ ପିଲାମନ ବାରତେ ବାରତେ ନେଇ କି ଆଜି ଏତ୍କି ହେଲା ହେଇଛେ। ଆଚ୍ଛା, ଆଚ୍ଛା। ସବୁ ଗୋଟକି ବର୍ଷର ପିଲା ନୁଆଁ। ହଁ, ହଁ। କନ ତ 10 ବର୍ଷର ଆଛେ, କନ 12 ବର୍ଷ ହେଲା ଆଛେ, କାକେ ଠିକ୍, ଠିକ୍। 8 ବର୍ଷ, ହଁ। ଏନ୍ତି କରି ମୋର ସାଙ୍ଗେ ଲାଇନ। କନ ନୂଆ ମିଶା ଆଛେ, କନ ପୁରୁଣା ମିଶା ଆଛେ। ନୂଆ ବି ଇ ବର୍ଷ ଆସଲେ। ତ ଗୁରୁ, ଆର୍ ଗୋଟେ କଥା ମୁଇଁ ପଚାରିବି, ଆମର ଦର୍ଶକ ମନ ମିଶା ଟିକେ ଶୁଣତ ଜାଣତ ବଲବା କଥା। ତ ଗୁରୁ, ଇ ବର୍ଷ ଏବେ ତ 24 ଗଲା, 25 ଗଲା ବଲ। ହଁ, ଏବେ ତ ଯେତ୍କି ବି ନାଟ ଏବେ ଷ୍ଟାର୍ଟ କରବାସ୍ କି ଏବେ ଆଖଡ଼ା ମିଶା କରବାସ୍ 26 କାଜେ ଆକା। ହଏ, ହଏ। ସତ୍ କି ନାଇଁ? ହଏ। ତ ଆଗାମୀ 26 କାଜେ କେନ୍ତା ପ୍ରିପାରେସନ ଆଛେ ତମର? ପ୍ରିପେୟାର ତ ଏଲୁଛେ। ଆଚ୍ଛା। ତାର ବର୍ଷେ, ତାର ପରେ ନେଇକି ସବୁ ବର୍ଷ ଦୁଇ ଦୁଇଟା କରତେ ରହିଲୁ। ହଁ। ଇ ବର୍ଷ ଟିକେ ଷ୍ଟାଫ ବଢ଼ଲୁ। ହଁ। ସେଥିର୍ ଲାଗି ଆରି ଗୋଟେ ଦୁଇଟା ବଢ଼ାବୁ ବୋଲତେ ପ୍ଲାନ୍ କରଲୁ ଯେ। ଆଚ୍ଛା, ଆଚ୍ଛା। ତା ମାନେ ଖୁସିର ଖବର ଆଏ ଯେ ଇ ବର୍ଷ ତମର ନାଟ ଗୋଟେ ଦୁଇ ତିନିଟା ଅଧିକ ଦେଖବା। ହଏ, ଅଧିକ ଦେବୁ। ଆଚ୍ଛା। ତ ଗୁରୁ, ସବୁବେଲା ତ ନବରଙ୍ଗପୁରିଆ ପୌରାଣିକ, କାଳ୍ପନିକ କାଜେ ଅଧିକ ଫେମସ୍ ଆଏ, କେନ୍ତା? ତ ତମର ଇ ବର୍ଷ କେନ୍ତା, ତମର ଡ୍ରିମ୍ କାଏଟା ଆଏ? ଡ୍ରିମ୍ ବୋଲଲେ କାଳ୍ପନିକ, ସାମାଜିକ କି ପୌରାଣିକ କୁ ନେଇକରି ତମର ଡ୍ରିମ୍ କୋନଟା ବେଶୀ? ସାମାଜିକ ଦୁଇଟା ଏସି। ଆଚ୍ଛା। ତାରପରେ କାଳ୍ପନିକ ଗୋଟେ ଏସି। ଆଚ୍ଛା। ଆର୍ ଇ ଗୋଟେ ପୁରାଣ କରବା ଖାତିର ଚେଷ୍ଟା କରିବିଛେ ମୁଇଁ। ଆଚ୍ଛା, ଆଚ୍ଛା। ତ ଗାଁ ବାଲା ଭିତରେ ରାଜି ହେବାର ଅଛି, ପୁରାଣ ନାଟ ଶିଖବୁ ଗୁରୁ ବୋଲଲେ ଏକା ଶିଖେଇ କେସି, ତାକର ଗାଁର ପସନ୍ଦ ତାନେ ବୋଲଲା ପରା। ଆଚ୍ଛା। ସେମାନେ ସାମାଜିକ ଆକା ବୋଲଲେ କରି ନାଇଁ। ଆଚ୍ଛା। ଆଚ୍ଛା, ତ ଗୁରୁ, ଆର୍ ଗୋଟେ କଥା ମୁଇଁ ତମକେ ପଚାରିବି। ତ କିଛି କିଛି ବାଟଲେ ଖବର ପାଇରେ ବାସ ତେବେ ଯାଇକରି ତ ଆଜି ସଂଗଠିତ ହେଲା ଯେ ଆଗାମୀ ପିରିୟଡ ନେ ଆମେ କେନ୍ତା କୋନ୍ ଜାଗା ନେ କେନ୍ତା ସେଟ୍ ହେବୁ ବୋଲିକରି ଆଏ କେନ୍ତା? ତ ନାଇଁ ଲୁକାଇ କରି ସିଧା କହି ଦିଆ ବେ, ଇ ବର୍ଷ ତମର କେତେଟା ପରା ଆଖଡ଼ା ହେସି? କେତେଟା ପରା ବୋଲଲେ ଦୁଇଟା ତ ହେଲାଛେ। ଆଚ୍ଛା। ଆମର ସିଉନି ଗୋଟେ ଆରମ୍ଭ ହେସି, ହଁ। ତାରପରେ ନୂଆରେ ଗୋଟେ କଦବାଟା ଗିର୍ଲା ଫ୍ୟାକ୍ଟ୍ରି ଲଗେ। ହଁ। ସେ ଦୁଇଟା କଥାବାର୍ତ୍ତା ହେଲିଛେ। ଆଚ୍ଛା। ତ ଆର୍ ଏବେ ଡାକବାଇଛେ, ଡାକବାଟାକେ ତ କହିକେ ନା ପାରି, ଯେନ୍ ଦିନ କଥା ହେବି ତାରପରେ ଡିଗଲେ ତ। ଆଚ୍ଛା। ଆଜିକାଲି ସୋସିଆଲ ମିଡିଆ ତମେ ଜାନବାର ହେବି, ଲୋକେ ଆମକେ ଏକା ଡର ଆସୁଛେ କେନ୍ତା? ସବୁ ନାଇଁ, ସେ କଥା ନାଇଁ। ହଁ। ଗୋଟେ ଜିନିଷ ବୋଲଲା ପରା ଖାଇଲେ ଏକା ଖାଇଲି ବୋଲବାର ଅଛି। ସତ୍ କଥା। ଆର୍ ନା ଖାଉ ଖାଉ ନାଇଁ ଖାଇବାର ଅଛି, ମଟନ ବନାଇଲା ତ ବୋଲ ଯାଇକରି ଚୁଚା ଖାଇବାଟା ଭଲ ନାଇଁ। ଭଲ ନାଇଁ, ଭଲ ନାଇଁ। ଯେତେବେଲେ ନାଇଁ କି ମୁଇଁ କଥା ସରାଇବି, ତାରପରେ ଜଣାଇବି। ଠିକ୍, ଠିକ୍। ତ ଏବେ ଦୁଇଟା ହେଲା ଅଛି। ହଁ। ଆରି ଆଛେ ବୋଲଲା ପରା, ମୋର୍ ଷ୍ଟାଫ କେ ଏସି, ଆଚ୍ଛା। ସେ ସିଷ୍ଟମ ନି ମୁଇଁ ରଖଲିଛେ ବୋଲତେ, ଆଜି ପିଲାକେ ଭାଗ ବଣ୍ଟା କରି ସବୁ ଖୁଆଇବାର ଅଛି କି ନାଇଁ? ଆଚ୍ଛା। ତମର ଟିମ୍ ଦେଖିକରି ଯାହା ଜଣା ପଡୁଛେ ଯେ ନିହାତି ଭାବେ ଇ ବର୍ଷ ଟିକେ ତମର ପ୍ଲାନିଂ ଟିକେ ଅଲଗା ଏକା ଅଛି। ହଏ। ସତ୍ କି ନାଇଁ? ତମେ ନାଇଁ କହେବା ଆସୁଛେ, ହେଲେ ବି ଆମେ ଜାଣି ପାରବୁ ଯେ। ନାଇଁ, ଅଟୋମେଟିକ ଜଣା ଅଟୋମେଟିକ ଜଣା ପଡି ଯାଏସି। ଯେତେବେଳେ ଏତେ ଟିମ୍ ମେମ୍ବର ଯଦି ଧରିକରି ତମେ ଚାଲବାଚିସ୍ ବୋଲି ପ୍ଲାନ୍ ତ କିଛି ନା କିଛି ଗୋଟେ ଅଲଗା ରେସି ଏକା ନା? ହଏ, ହଏ। ଆଚ୍ଛା, ତ ତମର ଚେଲା ମନ କେତେଟା ଗୁରୁ, ତମର ଗାଇବା ଚେଲା ମନ? ବୋଲଲେ ମୋର ମେନ୍ ଚେଲା ଅଛି କମଳ। ଆଚ୍ଛା। ଇଏ ଦେ ଆମର କମଳ। କମଳ ଭାଇନା। ହଁ। ନମସ୍କାର ଭାଇନା। ନମସ୍କାର ଭାଇନା। ହଁ। ଆର୍ ମୋର ସଙ୍ଗେ ବୋଲି ବୋଲି ଦୁଇଟା ବୋଲଲା ପରେ ଆମର ସେ ଅନନ୍ତ ଆର୍ ପିଙ୍କୁ। ଆଚ୍ଛା। ଦୁଇଟା ଗାଇବା କାଜେ। ହଁ, ଏ ଦୁଇଟା ବାବୁ ଟିକେ ଗାଇବା କାଜେ ଟ୍ରାଏ କରବାଇଛେ। ଆଚ୍ଛା, ଆଚ୍ଛା। ତ ଇ ମନକେ ଏ ବର୍ଷ ଚାନ୍ସ ଦେବି। ହଁ, ହଁ। ଆର୍ ଇ ବର୍ଷ ଆର୍ ନୂଆ ବାବୁ ମନ ଆଇବା କାଜେ ଲାଇଛେ ବୋଲଲା ପରେ ଗୋଟେ ଦୁଇଟା। ଠିକ୍ ଅଛି, ଠିକ୍ ଅଛି। ହେଲେ ନୂଆ ନେ ବି ଆର୍ ଏଡ୍ କରବାର ଆସୁଛେ। ହଏ, ସେମନକେ ବି ଦେଲା ପରେ ଯାଇକରି ସେମନର କଥା କହିବି। କହିବା, ଠିକ୍, ଠିକ୍। ଆଗେ ମାନେ ଫୁଟାଇ କରି ନାଇଁ କହିବା। ମାନେ କିଛି ଜିନିଷ ସିକ୍ରେଟ ରଖବା କଥା। ହଏ, ହଏ। ଆଏ କି ନୁହେଁ? ହଏ। କି ସବୁ ଜିନିଷ କେ ଆମେ ଖୋଲି କରି କହିଦେଲା କାଜ ମିଶା ନାଇଁ, କିଛି ଜିନିଷ ଲୁଚାଇ କରି ମିଶା ରଖ ନାଇଁ, ସେମନକେ ବି ଏବେ କହିଦେବାଟା ବି ଭଲ ନାଇଁ କି ନାଇଁ? ହଁ, କାହିଁକି ନା ସେମନକେ ବି ଦେବାର ଅଛି। ହଏ। ଏ ବାବୁ ଇଟା କର ବୋଲଲେ ତ ତାଇଁ ମୋକେ ଦେଲାଇ କି କାଇ ବୋଲତେ, ସେ ବି ନିଜେ ଯାଇ ଆଗେ ତମେ କହିଦେଇ ଆମେ କହିବାଟା ଭଲ ନାଇଁ। ସେ ଜନ ବାବୁକୁ ଦେବୁ, ସେ ବାବୁ ନିଜେ ଯାଇକରି ନାଇଁ ମୋକେ ଅମକୁ ଗୁରୁ ମନ ଗୋଟେ ଦେଲାଇ ବୋଲତେ କହିସି। ହଏ, ହଏ। ତ ବହୁତ ସୁନ୍ଦର ଲାଗଲା ଗୁରୁ, ଧନ୍ୟବାଦ। ଯାଇ ହେଉ ତମେ ତମର ସମୟ ଦେଲାସ୍, ତାରପରେ ବହୁତ ବଢିଆ ଭାବନେ ତମେ ବୁଝାଇ କରି ମିଶା କହିଲାସ୍। ଆରି ଆମେ ଆଶା କରବୁ ତମର ନାଟ ଦେଖବା କାଜେ ଆମର ଅଡିଏନ୍ସ ମିଶା ଅପେକ୍ଷା କରଲା ଯେ ଯା ହେଉ ଯେନ୍ତି କରି ମିଶା ଇ ବର୍ଷ ଆହୁରି ବହୁତ ବଢିଆ ସୁପର ହିଟ୍ ନାଟ ଯେନ୍ତା କି ବାହାର କରବା ତାର ଲାଗି ବୋଲିକରି। ଅଡିଏନ୍ସ ଆକା ଆମର ଭଗବାନ ନାଇଁ। ତାକର ଭଲ ପାଇବାର ଲାଗି କରି ଆକା ମୁଇଁ ଏତ୍କି ଦୂର ଆଇଲିଛେ। ଆଚ୍ଛା, ଆଚ୍ଛା। ନହେଲେ ମୋ କୋନ ଜାନତେ। ନାଇଁ, ସତ କଥା ଆକା। ଅଡିଏନ୍ସ ଆକା ଭଲ ପାଇବା ଦେବାକେ ଏତ୍କି ଦୂର ଆଇଲିଛେ। ନାଇଁ, ରାଇଟ୍ କଥା ଭାଇନା। ଆରି ଆମର କାଜେ ତ ତମର ଆମର କାଜେ ବୋଲେ ସବୁ ଭଗବାନ ବୋଲେ ଆମର ଦର୍ଶକ ଆକା। ହଏ, ହଏ। ହଏ କି ନାଇଁ? ହଏ। ତାଙ୍କର ଦ୍ୱାରା ହିଁ ସବୁ କିଛି। ତ ସମୟ ବି ବେଶୀ ହେଇଗଲା, ସମୟ ନାଇଁ ନେଉ। ତ ପୁଣି ଦେଖା ହେବୁ। ହଁ, ନମସ୍କାର। ଜୁହାର। ନମସ୍କାର। ତ ଦର୍ଶକ ବନ୍ଧୁ, ପୁଣି ଦେଖା ହେବୁ ଆର ଗୋଟେ ନୂଆ ଭିଡିଓ, ନୂଆ କଣ୍ଟେଣ୍ଟ। ବିଦାୟ ଦିଆ, ଜୟ ହିନ୍ଦ, ଜୟ କଳାକାର। ଆରେ କମେଣ୍ଟ କରି କୁହା ଯେ ବାସୁ ଗୁରୁର ଇ ବର୍ଷ ନୂଆ ନାଟ ଦେଖବା କାଜେ କୋନ କୋନ ଫ୍ୟାନ୍, ବାସୁ ଗୁରୁର ଫ୍ୟାନ୍ ଏକ୍ସାଇଟେଡ୍ ଅଛା, କମେଣ୍ଟ କରି ନିହାତି ଭାବରେ ଜଣାଇ ଦିଆ। ତ ପୁଣି ଦେଖା ହେବୁ ଆରି ଗୋଟେ ବାସୁ ଗୁରୁର ଆକା ନୂଆ ଆଖଡ଼ା ନେ, ହେଲା। ଏଡ଼ିକି ଦାଇଲ ବିଦାୟ ଦିଆ। ଜୟ ହିନ୍ଦ, ଜୟ କଳାକାର। ଭାଇ ମାନେ ତ ଆମର ବାସୁ ଗୁରୁ ଷ୍ଟାଫ୍ ସବୁ ଲୋକେ ଜୁହାର। ତ ସବୁ ଲୋକ ତ ଜାନା ସାର୍, ବାକି ଲୋକ ନୂଆ ଲୋକ ଯାକ ଆଇଲା ଅଛି ମୋର ଭାଇ ମନ, ଗୁରୁ ମନ। ତ ମୋର ନାମ ହେ ମହେନ୍ଦ୍ର ବୋତରା। ବାକି ଆମର ଷ୍ଟାଫ୍ ଭିତରେ ସବୁ ଜାନା ପିଙ୍କୁ ବୋଲତେ, ପିଙ୍କୁ ସିବୁଲ ବୋଲବାରେ। ନମସ୍କାର। ବସିକର ସାଙ୍ଗରେ ବୋଲ। ଭାଇ ମନ, ମୋର ଗୁରୁ ସବୁ ଯେତେକ ଆସଲାସ, ମୋର ନାଁ ଗଣେଶ ଜାନି। ନମସ୍କାର। ଯେତ୍କି ମୋର୍ ଗୁରୁମାନେ ସବୁକେ ନମସ୍କାର। ଆରେ ଯେତ୍କି ମୋର୍ ସାନ ସାନ ମାନେ ଇ ବର୍ଷ ଜାଲିଆ ଗୁଡ଼ା ଯେତ୍କି ଅଛେ, ସବୁକୁ ମୋର୍ ଭଲ ପାଇବା। ଏମିତି ଆମର ବାସୁ ଗୁରୁ ନାଟ ଆଗକେ ଯାଅ, ଆଗକେ ବଢ଼, ଆହୁରି ଏମିତି ମାନ ସମ୍ମାନ କମାଅ। ଆରି ଆମେ ଯେତ୍କି ଅଛେ, ଆମେ କଳାକାର ହିସାବ ଲାଗନୁ, ଯେତ୍କି ଆମର ଦ୍ୱାରା ହେସି, ଆମେ ଏତ୍କି ଯେତ୍କି ନାଟନେ ବୁଲବୁ, ଆମର ଯେତ୍କି କଳାକାର ଅଛେ, ସେତ୍କି ଦେଖାଇବା ଲାଗି ଆମେ ଚେଷ୍ଟା କରବୁ। ଆଉ ମୁଇଁ ବେଶୀ ନାଇଁ କହି। ସବୁ ଲୋକକେ ମୋର୍ ନମସ୍କାର। ଆରି ମୋର୍ ଲେ ସିନିୟର ଭାଇମାନକେ, ଆରି ମୋର୍ ଲେ ସାନ ଭାଇମାନକେ ସମସ୍ତଙ୍କୁ ମୋର୍ ନମସ୍କାର। ଆରି ଆମର୍ ଗୁରୁମାନକେ, ଆର୍ ଯେତ୍କି ୟୁଟ୍ୟୁବର ଭାଇମାନେ ଆଇଲା ସମସ୍ତଙ୍କୁ ମୋର୍ ନମସ୍କାର। ମୋର୍ ନାଁ ଅନନ୍ତ କଙ୍କା। ମୋର୍ ସବୁ ଭାଇମାନକେ ନମସ୍କାର। ଆର୍ ମୋର୍ ଯେତ୍କି ମୋର୍ ସିନିୟର ଗୁରୁମାନେ ଅଛେ ସବୁ ନମସ୍କାର। ମୋର୍ ଗାଁ ହେଲା ଦୁର୍ଗାଗୁଡ଼ା। ନମସ୍କାର ସବୁ ମୋର୍ ବଡ଼ ବଡ଼ ଭାଇମାନକେ, ସବୁ ଲୋକକେ, ମୋର୍ ଗୁରୁମାନକେ, ସବୁ ଲୋକକେ ମୋର୍ ନମସ୍କାର। ମୋର୍ ନାଁ ହେଲା ନି ଗୁରୁଦାସ ବତ୍ରା। ନମସ୍କାର, ଆମର୍ ଗୁରୁକେ ପଛେ ନମସ୍କାର। ଆର୍ ଯେତ୍କି ମୋର୍ ସାନ ଭାଇ, ବଡ଼ ଭାଇମାନେ ଅଛେ, ସବୁ ନମସ୍କାର। ସମସ୍ତଙ୍କୁ ମୋର ନମସ୍କାର। ଆମର ବାସୁ ଗୁରୁ ବି, ଆମର କମଳ ଗୁରୁ ବି, ଆଉ ଆମର ଲମ୍ବ ଗୁରୁ, ସେମାନେ ଆମକୁ ଟିକେ ସବୁ ମୋର ଆମ ଷ୍ଟାଫର କଳାକାର ଭାଇମାନଙ୍କୁ ସବୁକୁ ମୋର ନମସ୍କାର। ଆର୍ ମୋର ବୟୋଜ୍ୟେଷ୍ଠ ଗୁରୁ ବାସୁଦେବ ଗୁରୁକୁ ନମସ୍କାର। ମୋର ନାଁ ହେଲା କମଳ ବଥରା। ବାସୁ ଗୁରୁ ସାଙ୍ଗେ ବୁଲି ବି ଅଛି, ଆର୍ ବାସୁ ଗୁରୁ ମୋକେ ଶିଖାଇଲା। ଗାଈ ଚରାଇବା ବାଟଲେ ବାଟଲେ ହାନି କରି ମିଶା ଗାଇବାକେ ଚାନ୍ସ ଦେଲା। ଏତ୍କି ବର୍ଷ ବୁଲଲି, ଆରି ଷ୍ଟାଫ ପିଲା ମିଶା ସବୁକେ ସମାନ କରଲୁ ବୋଲଲା ପରା। ଆର୍ କାଇଟା କହିବି ତା, ଗୁରୁ ତ ଆମର ଲାଗି ଭଲ ଅଛେ। ସବୁ ଲୋକକେ ନମସ୍କାର। ଆରି ମୋର୍ ଛୋଟ ଛୋଟ ଭାଇମାନକେ ମୋର୍ ସେନ ଆଦର, ଆରି ମୋର୍ ୟୁଟ୍ୟୁବ ଭାଇନାମାନକେ ନମସ୍କାର, ଆରି ମୋର୍ ପ୍ରିୟ ବାସୁ ଗୁରୁକୁ ନମସ୍କାର। ମୁଇଁ ଡଲକି ଆଇବାଟା ବୋଲେ ମୁଇଁ ବାସୁ ଗୁରୁ ସାଙ୍ଗେ ଏକା ଡଲକି ଆଇଲି ଆଛେ। ଆରି ଆଜିକେ ହେଲା ଗୁଟେ 12-13 ବର୍ଷ ଗୁରୁମନ ସାଙ୍ଗେ ବୁଲବିଛେ। ଆରି କାଇ କହିବି ତା, ଆମେ ତ ଆଗେ ଖୁବେ ଲୋକ ନାଇଁ ରେଲୁ, ତ ଆମର ସାନ ସାନ ଭାଇମନ ବି ଯୋଡ଼ି ଏତେ ଗଲା, ଆମେ ତ ଆଗେ ଗୁରୁମନ, ମୁଇଁ, ଆରି ଆମର କମଳ ଗୁରୁ, ଆରି ଗଣେଶ ବାବୁ ଗୋଟେ ହେଲା। ଏନ୍ତି କରି ଆମେ ଗୋଟେ ଚାର ପାଞ୍ଚ ଲୋକ ରହିକରି ଆଜିକେ ଏତ୍କି ନା ଆଗକେ ବଢ଼ାଇଲୁଛେ, ଆରି ଆଗକେ ପନେ ବଢ଼ାଇବା କାଜେ ଚେଷ୍ଟା କରଲୁଛେ।